ଦେଖାବ। ଏଇଟା ଟିକେ ଭଲ୍ ଲାଗଲା। ହାଏ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ଆଉ ଗୁଟେ ସମ୍ବଲପୁରୀ ଭ୍ଲଗ୍‌କେ ସବକେ ସ୍ୱାଗତ। ଆଉ ଗୁଟେ ସମ୍ବଲପୁରୀ ଭ୍ଲଗ୍‌କେ ସବକେ ସ୍ୱାଗତ, ସ୍ୱାଗତ, ସ୍ୱାଗତ। କହିଦିଅ, ତୁର୍ କରିଦିଅ, ତୁର୍ କରିଦିଅ। ଆଏ ବୁନୁ, ତିତି ଦେଖୁଛେ, ତିତି। ଆଉ ଗୁଟେ ସମ୍ବଲପୁରୀ ଭ୍ଲଗ୍‌କେ ସବକେ ସ୍ୱାଗତ। ଆଉ ଆମେ ଆଏଜ୍ କାଏଁ କାଣା କଲୁ ଯେ ଭିଡିଓ ଦେଖଲେ ଆପଣମାନେ ସଭେ ଜାନିପାରବେ। ଆଉ ଆଗକେ ଦେଖୁଥ, ଚାଲ ଆମେ କାଣା କାଣା କରମୁ ଯେ ଦେଖାବି। ଆଏଜ୍ ଆମେ ଖରାଥି ବାହାରଲୁ ବୁଲି କାଛେ, ନନି ତ ନି ରହେଲା ଘରେ, ପୁରା କିର୍ଲେ ଦିଶୁଛେ, ଓହୋ ହୋ ହୋ, ପୁରା ଘର ଗର୍ଜି ଯିବା ପୁରା। ହଁ, ମୋବାଇଲ ଧରବ? ମୋବାଇଲ ନାଇଁ, ମୋବାଇଲ ନାଇଁ ବେଟା। ଚାଲ ଯିମା ବୁଲି। ଆମେ ବୁଲି ଯାଉଛୁଁ ନାନୀ ସାଙ୍ଗେ। ଆଏଜ୍ ଆମର୍ ଧାନ୍ ସିଝା, କାଲିନୁ ଧାନ୍ ଆମର୍ ସିଝାବା ଷ୍ଟାର୍ଟ ହେଇଯାଇଛେ। ଇଟା ମୁଇଁ ଦେଖ ଦୁଆରେ ଆନି ଆନି ଗଦେଇ ଦଉଛେଁ, ସୁଖାବି। ଆଉ ଇଦି ଚାଲିଛେ ଆମର୍ ଧାନ୍ ଭରା। ଇଟା ଦେଖ, ପାଏନ୍ ଦେଇଛୁଁ ଆଉ ଧାନ୍ ଦେଇ ଦଉଛୁଁ। ଆଉ ପୋଲ୍ ବାହାରବା ହେଲେ ଛାନି ଦଉଛୁଁ। ଇଟା ଦେଖ, ପୋଲ୍ ଏତ୍କି ବାହାରିଛେ। ଆଉ ସିଆଡ଼େ ବେଲବୁଡ଼ା ଜାଲମୁ ଜୁଏ। ଇନେ ଗଦାଲା ଅଛେ, ଇଟା ମୁଇଁ ନେଇଯାଉଛେଁ। ଆଉ କାଲ୍‌କେ ଇଟା ବହରାବଲା ବେଲେ ଏତ୍କି ବସି ଯାଇଥିଲା ଧାନ୍, କଲିଆ ହେଇଯାଇଛେ। ପୁରା ମାନେ ହାଲତ ଖରାପ ହେଇଗଲାନ ଆଜକେ ସକାଲୁ ସକାଲୁ। କାଲିଠାନୁ ଆମେ ଧାନ୍ ସିଝାବାର ଷ୍ଟାର୍ଟ କରିଦେଇଛୁଁ। ଆକ୍ଚୁଆଲି ଜାନୁଆରୀ ଫେବୃଆରୀରେ ଧାନ୍‌ଟା ସିଝାଲେ ଆକ୍ଚୁଆଲି ଠିକ୍ ହେସି କହ, ବେଲେ ବେଶୀ ଟିକେ ଖରା ନି ହେଇଥିସି ବେଲକେ, ତ ସେ ସମିଆ ଟିକେ ଧାନ୍ ସିଝା ସିଝି କରଲେ ଠିକ୍ ହେସି। ତ ଆମର୍ ଗାଁ ଗହଲି ଥି ଯେନ୍ତା ହେଲେ ଧାନ୍ ଚାଷ୍ କରସୁଁ, ମାନେ ନିଜେ ମାନେ ସିଝାମୁ, ପିସାମୁ ହେଲେ ଖାଏମୁ। ଆଉ ଅଧା ଟାଉନ୍ ମନକେ ଚାକରିଆ ମନକେ କାଣା କରସନ୍, ସେମାନେ ଘିନି ଘିନି ଖାଏସନ୍, କିଛି ଟେନସନ୍ ନାଇଁ ଥାଏ। ବାକି ଆମର୍ ଦୁଃଖ, ଦୁଃଖ କହେଲେ ନି ସରେ ଚାଷୀ ଭାଇର। ତ ମାମା ଦେଖ, ଏଇଟା ଏବେ ଧାନ୍ ଆମର ଏଠି ନଉଛେ ମୁଇଁ ଧାନ୍, ନଉଛନ୍। ଆଉ ଦୁଆରେ ଗଦେଇ ଦଉଛେ, ତାପରେ ସେନୁ ସୁଖାବି। ଆଉ ମୋର୍ ବୁତା ହେଇଛେ ଇଆଡ଼କେ ଦେଖ, ଏଇଟା ଇଆଡ଼କେ ମୁଇଁ ଧାନ୍ ଏଇଟା ଦଉଛେଁ, ଏଇଟା ଡେକ୍ଚି ଥି ପାଏନ୍। ଓ ମା, ଆମର୍ ମୋର୍ ମା ସିଆଡ଼େ କାନ୍ଦୁଛନ୍, ଆମର୍ ଛୁଟି ମା, ଆମର୍ ଛୁଟି ମା କାନ୍ଦୁଛନ୍ ଇଆଡ଼େ। ଓ ବାହୁବଲି, ବାହୁବଲି, ସେଟା ଧାନ୍ ଦେଖ, ସେଠାନେ ହେଟା ଶୁଖା ହଉଛେ ଦୁଆରେ ଏକା ଆମର୍। ଇଆଡ଼େ ଜୁନା ଘର ଦି ଆମେ, ସିଆଡ଼େ ଆମର୍ ନିହା ହେଇକିନି କମ୍ପ୍ଲିଟ୍। ବେଲେ ଇଆଡ଼େ ସବୁ କାମ୍ ଚାଲିଛେ ଏଖେନ୍। ଓ ଯାଉଛେ ମା, ଯାଉଛେ, ଆମର୍ ନନୀ ପୁରା କାନ୍ଦୁଛନ୍। କଲିଆଟା ବି ମିଶେଇ ଦେଲେ କେ ମା? ନି, କଲିଆଟା ଦେଖିଛି ଇଆଡ଼େ, ଏଇଟା ଟିକେ ପୁଡ଼ି ଗଲା କିନି, ଏଇଟା ବୋଲେ ଅଲଗା ରଖା ହେଇଛେ। ଓ ମା, ନନୀକେ ଟିକେ ଭାକରି ଲାଗବା। ଓ, ଏ ମା, ଯ ତ ଯ, ତୁମେ ଯ, ତୁମେ ଯ, ମୁଇଁ ଏ କରି ଦଉଛେଁ, ଯ, ଯ, ମୁଇଁ ହେଟା ଦେଇ ଦେସେଁ, ଆରୁ ମୁଇଁ ବହରେଇ ଦଉଛେଁ, ଯ। ଦାଦା କହିଦିଅ, ଏ ମା ଗୋ, ମୁଡ୍ ଚାପକି କରି କନ୍ଦା ହଉଛେ ଜିଟା। ଆ ଗୋ, ମୋର୍ ସୁନ୍ଦରୀ। କେନ୍ତା ଛଟପଟ ଦେଖ। ଆ, ଆ, କହିଦିଅ, ଫ୍ରେଣ୍ଡସ୍ ମାନକେ ବତେଇ ଦିଅ। ଆ, ଆ, ଦା, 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 ଦା କହିଦିଅ ତ। ଦା, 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 ଦା। ଆମର୍ ନନୀ ଦାଦା କହି ଜାନଲାନ, ଦାଦା କହି ଜାନଲାନ, ଦାଦା କହି ଜାନଲାନ। ଏଠାନେ ଦେଖ, ଆମର୍ ଧାନ୍ ରଖିଛୁଁ, ଏଇଟା ଏତ୍କିଟା ସିଝାବାର୍ ଅଛେ। ହେନ୍ତା କେ। ଇଟା ହେଇଥିବା, ଇଟା ପଛର୍ ଆନିଥିବ। ଏ ମା! ଏଇ ଧାନ୍ ନେ ଏନ୍ତା ଚାଟି ହେଇଛେ, ଲାଲ୍ ଚାଟି ଯେ ତାର୍ ନି ନ ବତର୍। ଥଣ୍ଡା ଲାଗୁଛେ କି ନି ନେ ବୋଲେ? ଆକ୍ଚୁଆଲି ଯେ ଆମେ ଧାନ୍ ସିଝାବାର୍ ଲାଗି ଇଟା ବାହାରେ ରଖିଛୁ କହୁଛ। ବେଲେ ଆଉ ତ ଜାନିଛ, କଞ୍ଚା ଘର ଥି, ମାନେ ମାଏଟ୍ ଘର ଥି କାଣା ହାଲତ ହେସି ଯେ। ଗଲା, ଆଉ କାଣା କହେମୁ ଆଉ। ତସଲା କେନ୍ସି। ତସଲା ଆନି ଯାଉଛନ୍, ତସଲା ଆନି ଯାଉଛନ୍। ତ ଦେଖ, ମୁଇଁ ଇଟା ଏଖେନ୍ ଧାନ୍ ଇଟା ବହରାଲି, ଆଉ ନେଇକିରି ଫେର୍ ସେଥି ଢାଲମା। ଏଥିରେ ଢଲା ହେବା, ଏଥିରେ ଢଲା ହେବା, ସେନୁ ପାଏନ୍ ଦିଆହେବା, ପାଏନ୍ ଦେଲା ପରେ ଯେନ୍ଟା ମାନେ ପୁଲ୍ ପୁଲ୍ ଥିବା ସେଟା ଅଲଗେଇ ଦିବା। ଦେଖ, ଏଟା ପୁଲ୍ଟା ଅଲଗେଛେଁ। ତାରପରେ ଏଟାକେ ନିଆଁ ଜଲା ଯିବା। ନିଆଁ ଜଲିକରି ଯେତେବେଲେ ବଲକି ଯିବା, ହେତ୍କି ବେଲେ ନିଆଁ ବନ୍ଦ କରିକିରି ଫେର୍ ଉପର ବେଲା ଆଉ ଗୁଟେ ଡେକ୍ଚି ଥିକେ ସେ ଉଷନା ସେନା ସେଥି ବଲକା ଏଖେନ୍। ସେନୁ ଫେର୍ ସେ ଇଥି ଧାନଟା ସେଥି ଡେଗାମା, ପାଏନ୍ ଯେତେବେଲେ ଫେର୍ ଚୁହି ଦେବା, ସବୁ ସରିଯିବା ବେଲେ ଫେର୍ ଆନିକିରି ଫେର୍ ଇଥି ଅଲଗା ରଖମା। ବହୁତ ବୁତା। ଏତାର ପ୍ରୋସେସଟା ବହୁତ ଲମ୍ବା ପ୍ରୋସେସ। ମୋର୍ ମା ଦେଖୁଛନ୍ ମତେ ଡେଗ ଡେଗ, କାଣା କହୁଛନ୍ ଯେ କହୁଛନ୍। ଠିକ୍ ଅଛେ, ଧାନ ଆନୁ। ଖୋଜବି। ଫଟୋ ଉଠେଇଛି ରେ। ଇଟା ଦେଖ, ଆମେ ପହଲା ଏଠାନେ ଗଦେଇଥିଲୁ ଏ ଧାନକେ କହ, ଗଦେଇଥିଲୁ। ତାରପରେ ଏଖେନ୍ ଟିକେ ଖରା ଦେଲା ବେଲେ ପାଏନ୍ ମରବା କହିକିରି ବାହାରକେ ଇଟା ଧାନଟାକେ ନଉଛୁଁ। ପାଏନ୍ଟା ଟିକେ ଶୁଖିଯିବା ଧାନରୁ ବେଲେ ଫେର୍ ଭିତରକେ ଆନିକିରି ଫେର୍ ଛୁଏଁରା ଥିକେ ଶୁଖା ହେବା। କାଏଁଯେ ବୋଇଲେ ଏଖେନ୍ ପୁରା ଖରା ଥି ଶୁଖାଲେ ବି ମାନେ, ଧାନ ପିସାଲା ବେଲକେ ଚାଉଲ୍ ଭାଙ୍ଗିଯିବା। ତ ସେଥିର୍ ଲାଗି ଏଖେନ୍ ଟିକେ ଖାଲି ଖରା ନିକେ ବହରେଇ ଦଉଛୁଁ। ବହରାଲା ପରେ ସେନୁ ଫେର୍ ଭିତରକେ ଆନି ଆସ୍ମୁ। ଆଉ ସିଆଡ଼େ ମୁଇଁ ଫେର୍ ରେଡି କରୁଛେଁ। ଦେଖ, ଏଟା କେନ୍ତା ଶୁଖଉଛନ୍ ଏଖେନ୍ ଧାନ। ମାମା ପୁରା ବହରେଇକିରି ତାଙ୍କର୍, ହେଁ? ନି ବୁଝଲି। ସେ ଯେ ଆମର୍ ନନୀ ଶୁଇଥିଲେ, ଫେର୍ ଉଠିଗଲେନ। ଦେଖ, ଖରା ଥି କେନ୍ତା ଶୁଖା ହେସି ଧାନ ଆମର୍। ତ ଦେଖ, ଇ ମାନେ ନନୀ ମାନେ କିନି ସବୁ ଟିଉସନ୍ ପଢ଼ି ଯାଇଥିଲେ, ଆମର୍ ନନୀକେ ଦେଖିକି ଆଜି ଆଇଛନ୍। ଦେଖ, ଏଇଟା ଦେଖ, ବେଗ୍ ରା କେନ୍ତା ଉଲେଇଛନ୍ ଯେ, ଟିଉସନ୍ ଯାଇଥିଲେ। ଏଟା ଦେଖ, ଅଙ୍କିତା ଘରର୍ ଦି କେନ୍ତା ଲପେଉଛନ୍ ଯେ। ହଁ, ଦେ ତ ନାନୀ। ବାଏ ବାଏ କର। ଟାଟା, ବାଏ ବାଏ। ଖେଲେଇ ସାରିଦେଲେ ଆଉ ପଲଉଛନ୍। ଦେଖ ଆମର୍ ନାନୀକେ। ଆମ୍ ଛେଚା ହଉଛେ ଦେଖ ଏଖେନ୍ ଏଟା। ଆଜ୍ ଟିକେ ବି ଉସ୍ତାର ନିନ, ଧାନ୍ ସିଝାବାର୍ ସାଙ୍ଗେ ସାଙ୍ଗେ ଆମ୍ ଥିଲା, ଆମ୍ ପଚାଲୁଁ। ଆମ୍ ପଚି ପୁଚା ସାରଲା ପରେ ଫେର୍ ଏଟା ଆମ୍ ଛଞ୍ଚା ହଉଛେ। ଫେର୍ ଏଟା ଫାଲ୍ କରାହବା, ଫାଲ୍ କରିକି ଫେର୍ ଏଟା ଶୁଖା ହବା। ମାଛୁଆ ଲାଗିଗଲେ ଦେଖ, ସିରିଏଲ ଦେଖି ଦେଖି, ସିରିଏଲ ଦେଖି ଦେଖିକିରି କାମ ଚାଲିଛେ। କାଣା ଖାଇ? ଆଜ୍ କାଁ? ହଉ। ବେଲେ କାଏଲ୍ ବନାମା ଆମ୍ ଖଟା, କାଏଲ୍ ତ ପରାରି କାମ ବେଲେ ଆଉ କାଣା। सिर्फ उसका साथ अच्छा लगता है या वो भी अच्छा लगता है? ଏଖେନ୍ ଉଷନା ବଲକା ଏଟା ଆମର୍ ଚାଲିଛେ ଲାଷ୍ଟକେ ସେଟା। ଏଟା ଅଛେ ଆମର୍, ଏଟା ଦେଖ, ଏଟା ଏଥିକେ ଏଟା ମାନେ ପାଏନ୍ ଏଟା ପଲେଇ ଯିବା ଅଧା କରିକି। ଦେଖ କେନ୍ତା ପାଏନ୍ ପଡୁଛେ ଏଟା। ଏଥି ଇଟା କରିକିରି ସେଥିକି ଦିଆ ହେସି ଏଟା। ଏଟା ଦେଖ, ଇଆଡ଼େ ବି ଏଟା ଦେଖ, ନିଆଁ ଜଲୁଛେ ଇଆଡ଼େ ଏଟା। ଆଉ ଚାଲିଛେ ଆମର୍ ଉଷନା ବଲକା ଧାନ୍। ଦେଖ ଏଟା ମାମା ରେଡି କରଲେନ କି ଏଟା ଉତରାବ କହିକିରି, ତ ଏଖେନ୍ ଉତରାମା, ଦେଖମା ଏଟା। ଓ ଢାପେ ପରେ ମୁଇଁ ଉତରାବାର୍ ଲାଗି ସେ ବସ୍ତାଟା ଦେଇ ତ।